Hi, hello guys, welcome back to my new Sambalpuri vlog. ତ ଫାଇନାଲି ଆଜିକା ଆମେ ଯାଉଛୁଁ, କାହିଁ ଜାଣିଛ? କୁସମଖାଇ। ଆଉ ଆମେ ଘରୁ ବାହାରି କରିକିନି ଅଧା ଦୂର ଆସ୍ଲୁନ, ଆଉ ମୁଇଁ ଭ୍ଲଗ୍ ଭିଡ଼ିଓ ଷ୍ଟାର୍ଟ କରିଛେଁ। ଆଉ ଦୁଇଟା ପିଲା ଗଲେନ, ଯେନ୍ଟାକି ସଞ୍ଜୀବ ଆଉ ଆମର୍ ଭୁଲା, ଆଗ ଆଗ ଗଲେ ବୋଲେ ତ ମାନେ। ଆଉ ଆମେ ଯାଉଛୁଁ ଆମର୍ କୁନ୍ଦା ସାଙ୍ଗେ ଆଉ ରିଲୁ ଆର୍ ମୁଇଁ। ତ ଆମେ ଟୋଟାଲ୍ ଯାଉଛୁଁ, ପାଞ୍ଚ ଜଣ ଯାଉଛୁଁ। ଆଉ ସେନକେ ଯାଇକି ତମକୁ ମୁଇଁ ଦେଖଉଛେଁ କେନ୍ତା କେନ୍ତା ତାର୍ ମାନେ କରୁଛୁଁ ଆଉ କେନ୍ତା ତାର୍ ମାନେ ତୁଲମୁ, ଗଛ ଉପରେ ଅଛେ କି ତଲେ ଅଛେ, ଖେଇ ହେବା ତାର୍ ମାନେ ହେନ୍ତା। ଆମେ ତ ନି ଯିବା ତ, ଫାର୍ଷ୍ଟ ଟାଇମ୍ ଏଟା ଯାଉଛୁଁ। ଆଉ ଆମେ ଯାଉଛୁଁ, ସାଇକେଲ୍ ଯାଉଛୁଁ। ତ ଦେଖୁଥିବ, ଏଟା ସାଇକେଲ୍ ବସିଛେଁ, ଦେଖ ଏଟା। ଆଉ ଏଟା ରିଲୁ ଯେନ୍ଟା ଆଗੜੇ ଆଗੜੇ ଯାଉଛେ। ଆଉ ସେ ହେଟା ସେ ଗଛ। ଗାଇସ୍, ଆସିନି ପହଞ୍ଚି ଆସ୍ଲୁନ ଆମେ। ଆଉ ଆମର୍ ସାଇକେଲ୍ ମାନେ ଥୁଇ ଦଉଛେଁ, କେନ୍ତା ଥୁଇଛେଁ ଦେଖଉଛେଁ ମୁଇଁ ତମକୁ। ଆରୁ କିନି ଆମର୍ ସେ ଯେନ୍ଟା ଯେ ଦୁଇଟା ପିଲା ଆଗୁଆ ଆଗୁଆ ନେଇଯାଇଛନ୍ ବୋଲେ, ସେମାନେ ବି ପଲାଲେନ। ଆଉ ସେମାନଙ୍କୁ ଦେଖଉଛେଁ ମୁଇଁ କେନ୍ତା କେନ୍ତା ତାର୍ ମାନେ କରୁଛନ୍ ଗଛକେ ଯାଇକରି ଯେ। ଏଇଟା ଆମେ ରଖି ସାରଲୁନ। ଦେଖ, ଏଇଟା ଦୁଇଟା ସାଇକେଲ୍ ଆର୍ ସେଇଟା ଗୋଟେ ତିନିଟା ସାଇକେଲ୍। ଏଇଛୁଁ ଛଅ ପାଞ୍ଚ ଜଣ ଏଇଛୁଁ ଆକ୍ଚୁଆଲି। ଆଉ ମୁଇଁ ସେନ ପାଖକେ ଯାଉଛେଁ, ତମକୁ ଆର୍ ଦେଖଉଛେଁ କେନ୍ତା କେତେ ପାଖେ ଅଛି, କେନ୍ତା ଅଛି ଯେ ଆକ୍ଚୁଆଲି। ଗାଇସ୍, ଆହାଦିନ ଦେଖ ପିଲାମାନେ, ଇନ ମନ୍ ନି ଲାଗ୍ଲା, ଧୁରେ ଧୁରେ ଅଛେ ବୋଇଲେ ଭଲ ତ ଗଛ। ଆଉ ଅଲଗା ନୁ ଏଇଟା ଖେଇଯିମୁ ବୋଇଲେ ଫେର୍ ଏଇଟା ଦେଖ, ଆଉ ସବୁ ଏଇଟା ବାହାରୁଛନ୍, ଯାଇଛନ୍। ଆଉ ଦେଖୁଥିବ, ଏଇଟା ଯାଉଛନ୍ ଯେନ୍ଟା କି। ଆଉ ସିଆଡ଼େ ଗୁଟେ ଅଛେ, ଇ ଗଛ ନୁ କିନି ଆର୍ ଟିକେ ମିଠା ଲାଗ୍ସି, ସେ ଗଛ ଭଲ୍ ଲାଗ୍ସି ବହୁତ। ତ ସେନକେ ଯାଉଛନ୍, ଫଲିଛେ ନି ଫଲି କିଏ ଜାନିନି ଆକ୍ଚୁଆଲି। ଆର୍ ଏମାନେ ତାକର୍ ମନେ ମନେ ଏଇଟା ଯାଉଛନ୍। ଆଉ ହେନକେ ଯାଉଁ ବୋଲୁଛନ୍, ହେନ ପୁରା ଭଲ୍ ଲାଗ୍ସି ବୋଲି କରି। ତ ଇ ଦୁଇଟା ଯେନ୍ ବାଟ୍ କଣ ହଉଛେ ନେଇଥିଲେ କେଁ, ଇ ଦୁଇଟା ପଲେଇ ଆଇଲେ ଆଘୁ ଆଘୁ ବୋଇଲେ ଆମେ ବି ପଲେଇ ଆଇନୁ ଆକ୍ଚୁଆଲି। ତ ହେଥିର୍ ଲାଗି। ତ ଏଇଟା ଦେଖ, ସାଇକେଲ୍ ଆମେ ବାହାରଲୁନ, ଏଇଟା ଯାଉଛନ୍। ତ ଆମେ ସଞ୍ଜୀବ ଆଘୁ ଆଘୁ ଯାଉଛେ, ଯେନ୍ଟା ରିଲୁ। ହେଟା କଣ ପଡ଼ବାର୍, ଏ କେନ୍ତା ହେଲା ରେ? ତ ଆମେ ଏବେ ଯାଉଛୁଁ, ଆର୍ ସେନକେ ଯାଇକି ତମକୁ ମୁଇଁ ଦେଖଉଛେଁ କେନ୍ତା କେନ୍ତା ମାନେ ହଉଛେ ଯେ। ସେ ଦୁଇଟା ଦେଖ ଆଡ଼ୁ ଆସ୍ବାର୍ ନି, ତାହେଲେ ପଲେଇଛନ୍ କେନ୍ ଆଡ଼େ, କେନ୍ ଆଡ଼େ ଗଲେ ରେ ଏମାନେ? ଆଉଛନ୍ ମତେ ଲାଗୁଛେ ଆଡ଼େ। ଆର୍ ଆମେ ଏଇଟା ଦେଖ, ସବୁ ଥୁଇ ସାରଲୁ ଏଇଟା ସାଇକେଲ୍, ଆର୍ ଆମେ ଯାଉଛୁଁ ଏଇଟା ଆମେ ସଞ୍ଜୀବ, ମୁଇଁ ଆର୍ କୁନା କରି। ଆଉ ଇଟା ସେ ଗଛକେ ପଲେଇ ଆଇଲୁ, ଯେନ୍ଟା କି ମିଠା ଲାଗ୍ସି ବୋଲୁଥିଲୁ ଆମେ। ଆଉ ବହୁତ ମିଠା ଲାଗ୍ସି, ଆଉ ଛୁଆ ଛୁଆ ଗଛ ବି, ବଡ଼ ବି ଗଛଟା ନି ସେ ବୋଲେ ତ। ଆଉ ତାର୍ ମାନେ ପୁରା ଲଦି ହେଇଛେ, ଦେଖି ପାରୁଥିବ ତମେ ଏଇଟା। ଆର୍ ପୁରା ପାଖେ ପାଖେ ପୁରା ବହୁତେ ଅଛେ। ଆଉ ଦେଖ, ଏଇଟା ପୁରା ସ୍ପେସିଆଲ୍, ସ୍ପେସିଆଲ୍, ସ୍ପେସିଆଲ୍ ତାର୍ ମାନେ ଅଛେ, ଯେନ୍ଟା କୁସମ, ଆମର୍ କୁସମ ପୁରା ଦେଖି ପାରୁଥିବ, ଆମର୍ ଯେନ୍ଟା କି ଚଢ଼ି ସାରଲେନ ଆମର୍ ଜାନେ ମାନେ ଖେଲାଡ଼ି। ତ ଛୁଆ ଗଛଟେ ବି ପୁରା ଇଜି ଗଛଟେ ପାଖେ, ଆଉ ଯେ ବି ହେଲେ ଚଘି ପାରବା। ଆଉ କାଣା ହଉଛେ ରେ? ତ ଏଇଟା ଆମର ଯେନ୍ଟା କୁନା, ଏ କୁନା ତୁଲୁ ତୁଲୁ କାଏଁ? ତ ଦେଖ, ପୁରା ବହୁତ ସାରା ତାର୍ ମାନେ ଫଲିଛେ। ଏଇଟା ଗୋଟେ କେନାଟେ ତାର୍ ମାନେ ତୁଲି କରିକି ଏଇଟା ପକଉଛେ ଆମର ଯେନ୍ଟା କୁନା। ଆଉ ବହୁତ ସାରା ତାର୍ ମାନେ ଅଛେ, ଦେଖ, ଏଇଟା ଫଲିଛେ କି ନି, ଏନ୍ତା ଫଲିଛେ ଦିଶବାର୍ ନି କ୍ୟାମେରା ଥିନ୍ ବାକି। ତ ଏଇଟା ଆମର ଯେନ୍ଟା ଭୁଲା ଛିନଲା, ଏନ୍ତା ଆର୍ ପାରେ ଏଇଟା ଫେର୍ କିଏ ଛିନବା, କିଏ ଛିନବା ରେ? ତୁଇ ଫେର୍ ଛିନବୁ? ତ ଆମର ସଞ୍ଜୀବ ଏଇଟା ଫେର୍ ଚଘବାର୍ କେ ଚେଷ୍ଟା କରୁଛେ, ଚଘି ଯାଉଛେ ଏଇଟା ଦେଖ। ଆଉ ତିନ୍ ଚାର୍ କାଣା ଆମର କୁନା ଯେନ୍ଟା କି ଦେଖ ଭାଙ୍ଗି ଦେଲାନ, ଆରୁ ଛୁଆ ଗଛଟେ ବୋଲେ ତ ଯେ ହେଲେ ବି ଚଘି ପାରବ ତମେ, ଯେ ବି ଆସୁରବ ବୋଲେ। ଆଉ ଆକ୍ଚୁଆଲି ଏଇଟା ଦେଖ, ପୁରା ବହୁତ ଫଳିଛେ ଏଇଟା। ଆଉ ଟିକେ ଅନ୍ଧ୍ରିଆ ଦିଶି, ବାକି ନି ଦିଶବାର୍ ଲାଗି, କିନ୍ତୁ ବହୁତ ତାର୍ ମାନେ ଫଳିଛେ ଆମର ଏଇଟା ଯେନ୍ଟା କି କୁସମ। ତ ଆମର ସଞ୍ଜୀବ କେନ୍ ଆଡ଼େ ଯିବୁ ତୁଇ? ତ ଗାଇସ୍, ମୁଇଁ ଇହାଛିନି ଇଆଡ଼କେ ଟିକେ ଯାଉଛେଁ, କେନ୍ତା ଖାଇବା ଯେ। ଆଉ ସବେ ନି ଚଢ଼, ଆମେ ଭାଙ୍ଗିଦେଲେ ତ ଖାଇବ ସବେ। ଆଉ ଏଇଟା ଦେଖ, ଭାଙ୍ଗିଛେ, ଦେଖି ଆକ୍ଚୁଆଲି ଶୁଖି ଯାଇଛେ ଏଇଟା। ଆଉ ଏଇଟା ଦେଖିଦବ, ଏଇଟା ମାନେ ବହୁତ ତାର୍ ମାନେ ଅଛେ ଆକ୍ଚୁଆଲି, ଦେଖ। ମୁଇଁ ଉପରକେ ଇଟା ଚଘି ଆସିଲିନ, ଆର୍ ତମକୁ ଦେଖଉଛେଁ କେନ୍ତା ଫଲିଛେ କୁସମ ଯେ। ଆଉ ଏଇଟା ଦେଖ, ମୋର୍ ପଛଆଡ଼େ ଥିଲା ଯେନ୍ଟା କି ଡେହିଟିଟା ଫଲିଛେ। ଆଉ ଏଇଟା ଦେଖୁଥିବ ତମେ, ଆଉ ମୋର୍ ପାଖେ ପାଖେ ଅଛେ ନା, ଦେଖ। ଆହ ଯେନ୍ ଜହ ନି ଭାଙ୍ଗବା ତାର୍ କେନେ କିଏ, ତ ହେଥିର୍ ଲାଗି ତ ଦେଖ, ତାର୍ ମାନେ ପାଖେ ପାଖେ ସବୁ ଅଛେ ଏଇଟା। ଆଉ ତମେ ଦେଖିପାରୁଥିବ ତମେ। ଆର୍ ପିଲାମାନେ ସବୁ ତୁଲି କରି ଆହ ଯେନ୍ ଖାଇବାର ବ୍ୟବସ୍ଥା କଲେନ। ତ ଏଇଟା ପିଲାମାନେ ଖାଇବାର୍ ଲାଗି ବ୍ୟବସ୍ଥା କଲେନ, ତଲକେ ଉତରିଲେନ ସବେ। ଆମର ସଞ୍ଜୀବ ଉତରି ସାରଲାନ, ଆମର କୁନା ବି ଆହ ଯେନ୍ ଉତରବା, ଆରୁ ମୁଇଁ ବି ଉତରିମି। ଆଉ ଦେଖ, ଏଟା ଆମର ସଞ୍ଜୀବ ବସଲାନ ହେନ। ଆଉ ଠିକ୍ ଅଛେ, ମୁଇଁ ଯାଉଛେଁ ତଲକେ ଆରୁ ଦେଖଉଛେଁ ତମକୁ କେନ୍ତା କେନ୍ତା ତାର୍ ମାନେ କରୁଛୁଁ ଯେ ତଲେ। ଆଉ ଦେଖ, ଏଟା ବହୁତ କେନ୍ତା ଫଲିଛେ, ଦେଖିପାରୁଥିବ ତମେ। ଏଇଟା ଦେଖ, ପୁରା ଅଜସ୍ର ତାର୍ ମାନେ ଫଲିଛେ ଏଟା କୁସମ। ପୁରା ବହୁତ। ତ ଦେଖୁଥିବ, ଏଇଟା ଦେଖ, ଆମର କୁନା ଯେନ୍ଟା କି ଏଇଟା ଦେଖ, ଉତରୁଛେ ହାଚିନି କାଟା। ତ ଡେହି ଲାଗି ତ ଦିଶବାର୍ ନି କୁନା ଆମର। ତ ଏଇଟା ବହୁତ ଦେଖ, ଇଆଡ଼େ ତାର ମାନେ ପୁରା ଟିପି ତକ୍ ଫଲିଛେ ଏଇଟା। ଆଉ ପିଲାମାନେ ହେଟା ବସଲେନ ଦେଖ ହେନ। ଆଉ ମୁଇଁ ଯାଉଛେଁ, ଆଉ ସେନକେ ତମକୁ ଦେଖଉଛେଁ କେନ୍ତା କେନ୍ତା କରୁଛନ୍ ଆକ୍ଚୁଆଲି। ତ ଗାଇସ୍, ଏଟା କେଣାଟେ ଦେଖ, ପୁରା କେନି କେତେ ଲମ୍ବା ଅଛେ ଦେଖ, ଏଇଟା ଫଲିଛେ ଯେନ୍ଟା କି ବହୁତଟେ ତାର୍ ମାନେ ଲମ୍ବା ଅଛେ ଏଇଟା ଦେଖ। ଏଇଟା ମୁଇଁ ତୁଲିନ ଘରକେ ନେବାର୍ ଲାଗି ଏଇଟା ଦେଖ। ଠିକ୍ ଅଛେ, ଦେଖ ପିଲାମାନେ ବି ହେନ ଖଉଛନ୍, ମୁଇଁ ଯାଉଛେଁ। ଦେଖ, ଏଟା ଆମର କୁହୁରୁ ଏଟା ଖାଇକରି ପଲାଲାନ ସଞ୍ଜୀବ ଯେନ୍ଟା କି, ଆଉ ଉପରେ ପଳେଇଗଲାନ। ଆର୍ ଏଟା ସବ୍ ପିଲାମାନେ ଖାଉଛନ୍ ଆଜନି। ଆର୍ ମୁଇଁ ବି ଏଟା ମୋର୍ ଲାଗି ନୁନ୍ ହେଟା ରଖିଦେଇଛନ୍ ଏଟା। ଆଉ ମୁଇଁ ବି ଖାଏମି ଆଜନିକା। Hi guys. ତ ଏଟା ଦେଖ, ମୋର୍ ନୁନ୍ ଯେନ୍ଟା ରଖିଦେଇଛନ୍ ଏଟା। ଆଜନି ଖାଏମି ମୁଇଁ ଏଟା। ତ ଗାଇସ୍, ଏଟା ଦେଖ, ନୁନ୍ ମିର୍ଚା ତାର ମାନେ, ଆଉ ମିଶେଇକରି ସବେ ଖାଉଛନ୍, ସବେ ପିଲାମାନେ ଖାଉଛନ୍। Hello guys. ତ ମୁଇଁ ବି ଆଜନି ଏଟା ଖାଏମି। ବହୁତ ବଢ଼ିଆ ଲାଗୁଛେ ଏଟା। ଚିନି ବି ଯିବା ବୋ। ଆମେ ଚିନି ବି ଫେଲ୍ ହେଇବା ହେନ୍ତା ଲାଗୁଛେ। ତ ଏଟା ମାନେ ତୁଲି କରି ଦେଖ ଏଟା ସବୁ। ଏଟା ଘରକେ ନେବାର୍ ଲାଗି ମୁଇଁ ଏଟା ରଖିଛେଁ। କାଁ କରବା ଦନାଟି ପୁଛରେ? ଏଟା ଦେଖ, ସବେ ଆମେ ଆଜ୍ ତୁଲି ତୁଲା କରି ସବେ ଯାଉଛୁଁ। ଆଉ ଏଇଟା ଆମେ ଦେଖ ତୁଲିଛେଁ ଯେନ୍ଟା କି। ଆଉ ଆଜ୍ ଯାଉଛୁଁ ସବେ, ଏଇଟା ପିଲାମାନେ ବି ଆସିଲେନ, ଆମ ସାଇକେଲ ପାସ୍କେ ଆସିଲୁନ ଆମେ। ତ ଦେଖିପାରୁଥିବ, ଏଇଟା ଆସିଲେନ ପିଲାମାନେ ଆଜ୍ ସାଇକେଲ ତାର ମାନେ କିନି। ଆଉ କେନ୍ତା କେନ୍ତା ବନେଇଛେ ଆମର ଭୁଲା ଦେଖ, ଗୁଟେ ପାକ୍ଟେ ବନେଇଛେ ତାର ମାନେ ନୁନ୍ ମିର୍ଚା ଖଟା କରି କରି। ମୁଇଁ କେନ୍ତା ଲାଗୁଛେ, ଖାଉଛେଁ ଗୁଟେ। ତ ଏଇଟା ଖାଇବାର୍ ଲାଗି ତାର ମାନେ କିନି ହତା ହେଇଯାଉଛନ୍। ତ କିଏ ବନେଇ ନାଇଁ କିନି, ଏଟା ଭୁଲା ବନେଇଛେ ଖାସ୍ କରି, ହେଥିର୍ ଲାଗି। ତ ଦେଖିପାରୁଥିବ କେତେ ଏଇଟା ପେଣା ତାର ମାନେ ତୁଲିଛୁଁ। ଆଉ ଆଜ୍ ତ ଆମେ ଯିମୁନ ବର୍ତ୍ତମାନ। ଦେଖ, ଆଜ୍ ପିଲାମାନେ ସବୁ ବାହାରିଲେନ। ତ ଠିକ୍ ଅଛେ। ତ ଗାଇସ୍, ତ ଇନର୍ ବ୍ଲଗ୍ ଭିଡ଼ିଓ ଏଣ୍ଡ କର୍ମା ନା, ଆଉ ଫେର୍ ମିଲମା, ତାପରେ ନେକ୍ସଟ ବ୍ଲଗ୍ରେ ଫେର୍ ଭେଟମା। ତ ଯଦି ବ୍ଲଗ୍ ଭିଡ଼ିଓ ଭଲ୍ ଲାଗଲା କିନି, ତ ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କର, ଲାଇକ୍ କର, ଯେନ୍ଟା କି ମୋର୍ ଚ୍ୟାନେଲ୍କେ। ଆଉ ଠିକ୍ ଅଛେ, ତ ମୋର୍ ଚ୍ୟାନେଲ୍ ଭିଡ଼ିଓକେ ଦେଖବାର୍ ଲାଗି ଧନ୍ୟବାଦ। ତ ରଖୁଛେଁ, ନେକ୍ସଟ ବ୍ଲଗ୍ ଫେର୍ ଭେଟ୍ ହେମା।